ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? I Hope ସମସ୍ତେ ଭଲ୍ ଥିବ। ଆଉ ମୁଇଁ ଫେର୍ ଆଜି ଇଟା ନେକ୍ସଟ ଡେରେ ଭିଡ଼ିଓଟା ଷ୍ଟାର୍ଟ କରୁଛେଁ, କାଁଜେ କି ହୋଟେଲରୁ ଏତ୍କି ଟାଇମ୍ ନାଇଁ ମିଲେ। ତ ମୁଇଁ ଇଟା ଆମେ ଗାଡ଼ି ଆସିଗଲାନ ଆମକେ ନେବାର୍ ଲାଗି। ଆମେ ଇଟା କୋଚିରୁ ମୁନାର ଯିମୁ। ତ ଏବେ ଆମେ ଗାଡ଼ି ଆସିଗଲା, ଇଟା ସବୁ ବେଗ୍ ନେଇକରି ଇଟା ଗାଡ଼ିରେ ବସ୍ଲୁ। ତ ଗାଡ଼ିରେ ଆମେ ଆକ୍ଚୁଆଲି ଆମର୍ ଇନୋଭା ହେଇଥିଲା ବୁକ୍, ଲେକିନ୍ କାଣା ଗୁଟେ ପ୍ରୋବ୍ଲେମ୍ ହେଲା, ଇନୋଭାର ଡ୍ରାଇଭର୍ ମାନେ ସବୁ ମାନେ ମୁସଲିମ୍ ଥିଲେ ବେଲେ ସେମାନେ ରମଜାନ୍ ଚାଲୁଛେ ଯେ ଲଙ୍ଗ୍ ଟୁର୍ ନାଇଁ କରୁଁ କହେଲେ, ତ ହେଥିର୍ ଲାଗି ଆମକେ ଟ୍ରାଭେଲର୍ ପଠେଇଛେ। ଲେକିନ୍ ଇଟା ବି ବହୁତ କମ୍ଫର୍ଟେବଲ୍ ଲାଗୁଛେ, ବହୁତ ଠିଆ ବି ହେଇପାରବ ଆରାମସେ, ଗୋଡ଼ ହାତ ବହୁତ ଫ୍ରି ଲାଗୁଛେ। ତାପରେ ଇଟା ଆମେ ଯାଉଛୁଁ, କୋଚିରୁ ମୁନାର ଯାଉଛୁଁ। ଇଟା ରାସ୍ତାରେ ଟିକେ ଟିକେ ଭିଡ଼ିଓ ବନେଇ ଦଉଛେଁ, କାଁଜେ କି ଏକ ଦିନର ଟ୍ରାଭେଲ୍ ହେ ତ ବହୁତ ସାରା ଭିଡ଼ିଓ ହେଇଯିବା, ଆଉ ବହୁତ ଟାଇମ୍ର କେହି ଦେଖନ୍ ନାଇଁ। ତ ପ୍ଲିଜ୍ କିଛି ବି ସ୍କିପ୍ ନାଇଁ କରବେ, ଦେଖବେ। ଇଟା ଆମେ ଜଷ୍ଟ ଟିକେ ଅଟକିଥିଲୁ, ଖାନା ଖ କହେଲେ ଡ୍ରାଇଭର, ଲେକିନ୍ ଆମେ ନାଇଁ ଖାଇଲୁ। 12:30 ହେଇଥିଲା ନା, ଏତେ ବେଲୁ ଆମକୁ ଭୋକ୍ ନାଇଁ କରେ, ତ କେତେଟା ଫଟୋ ଦେଇ ଦେଇଛେଁ। ତାପରେ ଇଟା ଆମେ ଖାନା ଖାଇବାର୍ ଲାଗି ଅଟକି ଗଲୁ। ଆସି ଆସି ଇଟା ଟାଇମ୍ ହେଇଗଲା ଖାନା ଖାଇବାର୍ ଲାଗି, ତ ଆମେ ଗୁଟେ ହୋଟେଲରେ ଅଟକିଛୁଁ। ଇନର୍ ଖାନା ତ ଏତେ ଭଲ୍ ନାଇଁ, ଫିର୍ ବି ଆମେ ଗୁଟେ ଗୁଟେ ବିରିୟାନୀ ଖାଇଦେଲୁ, କାଁଜେ କି ଟେଷ୍ଟ ବହୁତ ଅଲଗା। ତାଙ୍କର୍ ସାମ୍ବର କାଣା କାଣା ଥିସି, ମତେ ଏଇଟା ଭଲ୍ ନାଇଁ ଲାଗେ। ଆମର୍ ଓଡ଼ିଆ ଖାନା ହିଁ ମତେ ବହୁତ ଭଲ୍ ଲାଗ୍ସି। ତ ଏଇଟା ସବୁ ଏଛେନ୍ ଅର୍ଡ଼ର କରିଛୁଁ ବିରିୟାନୀ। ବାପା ତ ଖାଲି କେରଲା ଥାଲି ଖାଇଲେ, ଆଉ ଆମେ ସଭେ ବିରିୟାନୀ ଖାଏଲୁ। ବିରିୟାନୀଟା ଚଲସି, ଖାଇ ହେଇଯାଏସି ନା। ତ ତାର୍ ପରେ ଆମେ ଖାଇକରି ଫେର୍ ବାହାରମୁ ଏଇଟା ଯିବାର୍ ଲାଗି। ଏଇଟା ଗୁଟେ ସଫାରି ଗାଡ଼ିରେ କିନେ ଆମେ ବୁଲବାର୍ ଲାଗି ଆସିଛୁଁ। ମଝିରେ ରାସ୍ତାରେ ସେ ଗାଡ଼ି ବାଲା କହେସି, ସଫାରି ଗାଡ଼ିରେ ବସ ଆଉ ସଫାରି ମାନେ ବୁଲ କେନ୍ କେନ୍ ଜାଗା ମାନେ ସେମାନେ ଏନ୍ତା ଦେଖାସନ୍। ତ ଏନେ ଗୁଟେ ୱାଟରଫଲ୍ ଅଛେ ତଲେ। ଏତେ ଖରା ହଉଥିଲା ଯେ ଆମେ ତ ନାଇଁ ଯାଇ, ଅଧା ଜଣ ଗଲେ। ଏଇଟା ଆମେ ବସିଛୁଁ, ବାପା, ମୁଇଁ, ନାନୀ, ଏଟା ଆମେ ସଭେ ବସିଛୁଁ, ଭିଡ଼ିଓ ହଉଛୁଁ, ରିଲ୍ସ ବନଉଥିଲୁ, କାଣା କରମୁ ଟାଇମ୍ ପାସ୍ କରବାର୍ ଲାଗି ଫଟୋ ଫୁଟା ଉଠାଲୁ। ଆଉ ବାକିମାନେ ଯାଇଥିଲେ ମା, ପ୍ରିନ୍ସି, ବାବୁ, ସେ କରିକି ଯାଇଥିଲେ ବୁଲବାର୍ ଲାଗି ତଲକେ ୱାଟରଫଲ୍ସ ଦେଖବାର୍ ଲାଗି। ଆଉ ଏତେ ଗରମ ଲାଗୁଥିଲା ଯେ କାଣା କହେମି, ପୁରା ବହୁତ ଜାଦା ଗରମ। ଏନ୍ତା ଅଫ୍ ସିଜନ୍ରେ କେଭେ କେହି ନାଇଁ ଆସବ କେରଲା। ଏଟା ଗୁଟେ ହ୍ୟାଙ୍ଗିଂ ବ୍ରିଜ୍ ଏ, ଏଟା ଦେଖାବାର୍ ଲାଗି ଆଏସନ୍, କିଛି ବି ନାଇଁ ନ ଇନେ, ଫିର୍ ବି ଦେଖାସନ୍ ବେଲେ ଦେଖବାର୍ କେ ପଡ଼୍ସି। ଆମେ ଆସିଛୁଁ ଦେଖ, ଫଟୋ ଫଟୋ ହେବାର୍ ଲାଗି ଠିକ୍ ଅଛେ, ବାକି ଦେଖବାର୍ ଲାଗି ଏତେ ଭଲ୍ କିଛି ନାଇଁ। ଏଟା ମୁଇଁ ରିଲ୍ସ ବନଉଥିଲି, ଆଉ ହେଟାକେ ହିଁ ଦେଇ ଦେଇଛେଁ ଟିକେ। ତାରପରେ ଆମେ ଯିମୁ ଗୁଟେ ଇକୋ ପଏଣ୍ଟ। ଏଟା ଆସିଗଲୁ ଆମେ ଇକୋ ପଏଣ୍ଟ ନିକେ। ଇକୋ ପଏଣ୍ଟର ବହୁତ ଭିଡ଼ିଓ ନାଇଁ ବନେଇ, ଜଷ୍ଟ ଟିକେ ହିଁ ଅଛେ ଏଇଟା। ଇନେ ଇକୋ କଲେ ଖାଲି ଆବାଜ ତିନି ଥର ଆସୁଥିଲା। ଆଉ ଏଇଟା ଜଷ୍ଟ ଅଛେ ଟିକେ। ତାପରେ ସନସେଟ୍ ଦେଖବାର୍ ଲାଗି ଆସ୍ଲୁ। ଆଉ ଏଇଟା ଯେତେବେଲେ ସନସେଟ୍ ଦେଖୁଛୁଁ, ଏଇଟା ଭଲ୍ ଲାଗଲା, ଏ ଭିଉଟା ବି ଭଲ୍ ଥିଲା, ଆଉ ଭଲ୍ ବି ଲାଗଲା। ହେତେବେଲେ ମୌସମ ବି ବହୁତ ବଢ଼ିଆ ହେଇଯାଇଥିଲା ନ। ଏଇଟା କମ୍ ସେ କମ୍ 6 ଟୁ 6:15 ହେଇଥିବା ଟାଇମ୍, ହେତ୍କି ବେଲେ ଏଇଟା ଦେ ଯେତେବେଲେ ସୂର୍ଯ୍ୟ ଅସ୍ତ ହେବାର୍ ଲାଗି ଯାଏସନ୍, ହେତ୍କି ବେଲେ। କେତେଟା ଫଟୋ। ତ ଏଇଟା ଦେ ଅଧା ଅଧା ବୁଡ଼ବାର୍ ଲାଗି ଯାଉଛନ୍, କାଁଜେ କି ଏତେ ମୁଇଁ ସାରା ଭିଡ଼ିଓ ଦେଇଦେବି, ବହୁତ ହେଇଯିବା। ତାପରେ ରାତି ହେଇଗଲା, ଆସୁନ୍ ଆସୁନ୍ ଆମେ ହୋଟେଲ୍ ପହଞ୍ଚି ଗଲୁ। ଏଇଟା ଆମର୍ ରିସର୍ଟ ଏ, ଯେନ୍ଟା ଆମର୍ ପ୍ୟାକେଜ୍ରେ ଆମେ କରିଥିଲୁ। ତ ଏଇଟା ଆମର୍ ରିସର୍ଟ ଉଡ୍ କାଣା ଗୁଟେ ଏନ୍ତା ଅଛି, ରିସର୍ଟର ନାଁଟା ମୁଇଁ ଭୁଲି ଗଲି ଦେଖବାର୍ ଲାଗି, ମାନେ ଦେଖାବାର୍ ଲାଗି ଭୁଲି ଗଲି। ତାପରେ ଆମେ ଏଛେନ୍କା ଏଇଟା ଆମର୍ ରୁମ୍କେ ଯିମୁ। ଏଇଟା ତାର ଏଣ୍ଟ୍ରି ଏ। ଏଇଟା ସେ ରିସେପସନ୍ଟା ଏ। ଟିକେ ମୁଇଁ ସଜେଇଛି ତ ଟିକେ ଭିଡ଼ିଓ ବନେଇ ଦେସି ଭାବଲି। ଏଇଟା ଭିଡ଼ିଓ ବନେଇ ଦଉଛେଁ। ଆମର୍ ବାବୁ ଏଇଟା ଦେଖ, ଦେଖ, ଏଇଟା ଦେଖ, ଏଇଟା ଦେଖାଅ କହୁଛେ। ତ ହେଥିର୍ ଲାଗି ଏଇଟା ଟିକେ ଟିକେ ଦେଖେଇ ଦେଇଛେଁ। ଫିସ୍ ଦେଖ କହେଲା ତ ଫିସ୍ ଦେଖେଇ ଦେଇଛେଁ। ଏଇଟାକେ ବି ଦେଖ କହେଲା ବେଲେ ଦେଖେଇ ଦେଇଛେଁ। ଏନ୍ତା ଟିକେ ଟିକେ ଭଲ୍ ଲାଗଲା, ସବୁଆଡ଼ୁ ଦେଖେଇଦେଲି। ମୁଇଁ ଯେନ୍ ଯେନ୍ଟା ବୁଲବି, ମୋର୍ ଏକ୍ସପିରିଏନ୍ସ ମୁଇଁ ବତାବି। କାଏଁଯେ କି ଇ ହୋଟେଲ୍ ବହୁତ୍ ଭଲ୍ ଥିଲା, ମାନେ ଇଟା 3 ଷ୍ଟାର୍ ବାଲା ଥିଲା, ଆଉ ବହୁତ୍ ବଢ଼ିଆ ଥିଲା ହୋଟେଲ୍। କିନ୍ତୁ ଇତାର୍ ଖାନା ଯେନ୍ ଥିଲା ହୋଟେଲ୍ର ବହୁତ୍ ଏକ୍ସପେନ୍ସିଭ୍ ଥିଲା। ଫିର୍ ବି ଠିକ୍ ଅଛେ, ଆମେ ଖାଉଥିଲୁ, ଆଉ କାଣା କର୍ମୁ? କିଛି ତାର୍ ସାଇଡ଼୍ରେ, ମାନେ ତାର୍ ପାଖେ ଆଖେ କିଛି ଖାଇବାର୍ ଲାଗି ନାଇଁ ଥିଲା ହେନ୍ତା ହୋଟେଲ୍ ଓଟେଲ୍। ତ ଆମେ ଏନେ ହିଁ ତାର୍ ତଲେ ତାର୍ ରେଷ୍ଟୁରାଣ୍ଟ ଯେନ୍ ଅଛେ, ହେନେ ହିଁ ଖାଉଥିଲୁ। ଇଟା ଅଛେ ହୋଟେଲ୍, ଇଟା ରୁମ୍। ରୁମ୍ ବହୁତ୍ ବଡ଼୍ ଥିଲା, ବାଥରୁମ୍ ତ ଗୁଟେ ରୁମ୍ ସାଙ୍ଗେ ସମାନ ଏ। ଇଟା ରୁମ୍ଟା ଏ, ଭଲ୍ ବି ଥିଲା ଆଉ ବହୁତ୍ କ୍ଲିନ୍ ବି ଥିଲା। ଏନେ ଭଲ୍ ଲାଗଲା, ମାନେ ଏଇଟା ଠିକ୍ ଥିଲା ପ୍ୟାକେଜ୍ର ଇ ହୋଟେଲ୍ଟା। ଏଇଟା ବାଥରୁମ୍ଟା ବି ଦେଖେଇ ଦେଇଛେଁ ଟିକେ, ବହୁତ୍ ବଡ଼୍ ଥିଲା ବୋଲି। ତାପରେ ଏଇଟା ଆମେ ଖାଇବାର୍ ଲାଗି ଆସ୍ଲୁ, ଆଉ ଖାଇବାର୍ ଲାଗି ଆସ୍ଲୁ, ଆଉ ଏଇଟା ଡିନର୍ କର୍ମୁ। ବେଶୀ କିଛି ନାଇଁ ଖାଇ, ମୁଇଁ ତ ନୁଡଲ୍ସ ଖାଇଲି, ଆଉ ବାକିମାନେ ରୁଟି ସବଜି ଖାଇଲେ। ରୁଟି ସବଜି ଖାଇଲୁ, ଆଉ ତାପରେ ନିଜ ନିଜର୍ ରୁମ୍କେ ଶୁଇବାର୍ ଲାଗି ଗଲୁ। ତ ଏଇଟା ସବଜି ଖାଉଛୁଁ, ଆଦେ ଏଇଟା ନୁଡଲ୍ସ, ରୁଟି ସବଜି ଆସ୍ଲା। ତ ଏତ୍କି ହିଁ ମୋର୍ ଆଜି ଦିନେର ଭିଡ଼ିଓ ଥିଲା। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ, କମେଣ୍ଟ କରିଦେବେ, ସେୟାର କରିଦେବେ। ଆଉ ଯାହା ଯାହାକେ ଭଲ୍ ଲାଗ୍ବା ଭିଡ଼ିଓଟା ଜରୁର୍ ସେୟାର କରବେ। କେନ୍ତା କରି କେରଳାର ଟ୍ରିପ୍ ହେସି ସେଟା ମାନେ ମୁଇଁ ବତାବି ଟିକେ ଟିକେ କରି। ଇଟା ମୋର୍ କେତେଟା ଆମର୍ ଫଟୋ ସେୟାର କରିଛେଁ। ତ ପ୍ଲିଜ୍ ସ୍କିପ୍ ନି କରବେ, ପୁରା ଭିଡ଼ିଓଟା ଦେଖବେ। ଆମେ କେନ୍ତା ଆସିଛୁଁ। ଆକ୍ଚୁଆଲି ଅଫ୍ ସିଜନ୍ରେ କେହି ନାଇଁ ଆସବେ ଏନ୍ତା ଟାଇମ୍ରେ, ଡିସେମ୍ବର ଟୁ ଫେବୃଆରୀ ଆସବେ, ଭଲ୍ ଲାଗ୍ବା। ଠିକ୍ ଅଛେ, କାଲି ଭେଟ୍ ହେମା। ଆଉ ମୁଇଁ ଯେନ୍ ଯେନ୍ଟା ଭଲ୍ ଭିଡ଼ିଓ ସବୁ ସେୟାର କରବି। ବାଏ, ଟାଟା।